ଆଜି ଆମେ ଗୁଟେ ଜିନିଷ ବନେଇ ଶିଖମା, ହେଲା, କାଗଜରେ। କାଣା କାଣା? ଡଙ୍ଗା ଆଉ ଏରୋପ୍ଲେନ, ହେଲା, ବନେଇ ଶିଖମା। କାହାକେ ଆଗରୁ ବନେଇ ଆଇସି ଡଙ୍ଗା ଆଉ ଏରୋପ୍ଲେନ? ନାଇଁ। ନାଇଁ ଆସେ? ହଉ, ମୁଇଁ ବନେଇ ଶିଖେଇ ଦଉଛେ, ତମେ ତାପରେ ବନାବ। ଏବେ ଗୁଟେ ପେପର ନେବ, ହେଲା? ଏ ପେପରକେ ନା ମଝାରୁ ଦୁଇ ଭାଙ୍ଗ କରିଦବ, ହେଲା? ଭାଙ୍ଗିଦେମା। ଭାଙ୍ଗିଦେଲା କି ନାଇଁ? ତାପରେ ଏଇ ମଝାରୁ ଏବେ କରିଦବ। ଦେଖ, ମୁଇଁ କେନ୍ତା କରୁଛେ ଦେଖ, ହେଲା? କରିପାରବ କି ନାଇଁ ନା? ପାରବ ତ? ହଉ। କଲା। ତାପରେ ଏଇଟା କାଣା ବନବା? ଡଙ୍ଗା। ହେଲା? ତାପରେ ଏବେ ଇ କରିଦମା। ତାପରେ କଲା କି ନାଇଁ? ଏବେ କି ହେଇଗଲା। ଏତ୍କି କରି ସାରିଲା ପରେ ଏଇ ମଝାରୁ ନା ଏଇ କରିଦବ। ଜାଣି ପାରଲ ତ? ଏବେ କରବ, ଡଙ୍ଗା ତିଆରି ନୁହେଁ ହୁଏ, ହେଲା? ତାପରେ ଏଟାକେ ଏଇପଟେ ମୋଡ଼ି ଦବ, ହେଲା? ତାପରେ ଏଟାକେ ଏଇପଟେ ମୋଡ଼ମା, ହେଲା କି ନାଇଁ? ଏଇ ହେଇଗଲା। ତାପରେ ଫେର୍ ଏଟାକେ ଭାଙ୍ଗିଦେଲ, କରିଦେଲ, ଏଟା ହେଇଗଲା। ତାପରେ ଏଇ ସାଇଡ୍ ରୁ ଏଟାକେ ନେଇ ଇଆଡ଼େ ଘିଚିଦବ, ଏଇ ସାଇଡ୍ ରୁ ଏଟାକେ ଏଇ ଘିଚିଦବ। ହେଲା କି ନାଇଁ ଡଙ୍ଗା? ହଁ। ଡଙ୍ଗା ବାଗି ଦେଖାଗଲା କି ନାଇଁ? ହଁ। ବନେଇ ଜାନବ? ହଁ। ହଉ, ଏଛିନି ଆମେ ରକେଟ ବନେଇ ଶିଖମା। ଆଜ୍ଞା। ହେଲା? ଏଟାକେ ବି ଭାଙ୍ଗବ ନା? ବସ, ବସ। ଭାଙ୍ଗଲ। ଦେଖ, ରକେଟ ରେଡି ହେଲା କି ନାଇଁ? ହେଲା କି ନାଇଁ? ହେଲା କି ନାଇଁ? ଦେଖ, ହେଲା କି ନାଇଁ?